ସମସ୍ତେ କେନ୍ତା ଅଛନ୍? ସମସ୍ତେ ଭଲ୍ ହେଇକରି ଥିବେ, ମୁଇଁ ବି ଭଲ୍ ଅଛେଁ। ଆରୁ ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍। ଆର୍ ମୋର୍ ବ୍ଲଗ୍ ଚ୍ୟାନେଲ୍ର ନାଁ ହେଲା ପୁଟେଲ୍ ଫ୍ୟାମିଲି ବ୍ଲଗ୍। ଦେଖୁଛନ୍ ତ ପୁଟେଲ୍ ଲୋକର ବାରି, କେତେ ପନିପରିବା ଚାଷ୍ ସବୁ ହେଇଛେ। ଆମେ କଳାହାଣ୍ଡିର ଛୋଟିଆ ଗାଁରେ ରହେସି। ଆମର୍ କଳାହାଣ୍ଡିର ଯେତେ ପରମ୍ପରା, ଆମର୍ ଡେଲି ଲାଇଫ୍ କେନ୍ତାରେ କଟାସୁଁ, ଆମର୍ ଚାଷବାସ୍ ସବୁ ଭିଡ଼ିଓ ମାଧ୍ୟମରେ ଦେଖାମି। ଆଉ ମୋର୍ ଭିଡ଼ିଓ ଦେଖବେ ବୋଲି ମୋର୍ ଆଶା। ଆର୍ କାଣା କହେମି, ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍।